ବଲାଙ୍ଗୀର ମେଡିକାଲ କଲେଜ ନେ ହଷ୍ଟେଲ ଛାତୁ ପଡ଼ି ଛାତ୍ରଙ୍କର ମୃତ୍ୟୁ ଘଟଣା, ମର୍ଡର ଅଭିଯୋଗ ଆନଲେ ପିଲାର ମା ବାପା। ସିଆଡ଼େ ହଷ୍ଟେଲ ନେ ସାଇଣ୍ଟିଫିକ ଟିମ୍‌ର ଛାନଭିନ ଜାରି, ଡାଏରୀ, ଲ୍ୟାପଟପ୍ ଜବତ। ଭୁବନେଶ୍ୱର ନେ ରେକର୍ଡ ଭାଙ୍ଗଲା ତାତି, 2:30 ବଜେ ତକ୍ 41.2 ଡିଗ୍ରୀ ସାଙ୍ଗେ ରାଜ୍ୟର ସବୁନୁ ତତଲା ସହର। ସିଆଡ଼େ ସମ୍ବଲପୁରେ 40.2 ଡିଗ୍ରୀକେ ଛିଁଲା ପାରା, ଏବାର 3 ଦିନ ତକ୍ ବଢ଼ିପାରେ ଖରା। ବଲାଙ୍ଗୀର ରାନୀପୁର ଝରିଆଲର 64 ଯୋଗିନୀ ମନ୍ଦିରନୁ ଚୁରି, ସୋମେଶ ଦାନ ବାକସ ସାଙ୍ଗେ ବହୁତ ସାମାନ ନେଇଯାଇଥିବାର ଅଭିଯୋଗ। ସିସିଟିଭି ତାର କାଟବାରଟା ସାଙ୍ଗେ ହାର୍ଡ ଡିସ୍କ ଭିଲ୍ ନେଇଗଲେ ବଦମାସ। ସ୍ୱାସ୍ଥ୍ୟମନ୍ତ୍ରୀଙ୍କର ରନ୍ଧିଆ ଲଲିତ ସାହୁ ମୃତ୍ୟୁ ଘଟଣାନେ ମୁହଁ ଖୁଲଲେ ନବ ଦାସ, କହେଲେ ଆଇନକେ ତାର ହିସାବେ ଯିବାରକେ ଦିଆଯାଉ। ସିଆଡ଼େ ଘଟଣାକେ ନେଇକରି ଏବାର କାଏଲ ଝାରସୁଗୁଡ଼ା ଥାନା ଆଗରେ ଧାରଣା ଦେବା ବିଜେପି। ଖରା ମାସ ଥି ମୁଡଦୁଖାନ ବନିଛେ ପିଇବାର ପାଏନ୍ ସମସ୍ୟା। ପଶ୍ଚିମ ଓଡ଼ିଶାର ବହୁତଟେ ଜାଗାନେ ଫେଲ୍ ମାରିଛେ ସରକାରଙ୍କର ଜଲ ଯୋଗାଣ ପ୍ରକଳ୍ପ। ବଲାଙ୍ଗୀର ସଇଁତଲା, ଦେବଗଡ଼ କୀର୍ତ୍ତନପାଲି ଗାଁନେ ଛଟପଟ ଲୁକେ। ଆର୍ କଳାହାଣ୍ଡି ଧରମଗଡ଼ ଅଞ୍ଚଳର କୁମ୍ଭାରକର ବଢୁଛେ ଦୁଃଖ। କଂସା, ଷ୍ଟିଲ୍ ଆର୍ ପିତଲ ବାସନ ଲାଗି ମାଟିର ସାମାନ କମୁଛେ ଚାହିଦା। ରାଜ୍ୟେ ମାଟିକଲା ବୋର୍ଡ ଗଠନ ଲାଗି ଦାବି କଲା ପଶ୍ଚିମ ଓଡ଼ିଶାର କୁମ୍ଭାର ସମାଜ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ନିଷାଦ କୁମାରକୁ ମର୍ଡର କରାହେଇଛେ, ଇ ଅଭିଯୋଗ ଆନିଛନ୍ ତାଙ୍କର ବାପା ମା। ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜର ଛାତ୍ର ନିଶାନ୍ତ କୁମାର ହଷ୍ଟେଲ ଛାତୁ ଖସରି ତାଙ୍କର ଜୀବନ ଯାଇଥିଲା। ଇହାଦେ ବାପା ମା ମର୍ଡର ଅଭିଯୋଗ ଆନିଥିବାନୁ ଘଟଣାନେ ନୂଆ ମୋଡ଼ ନେଇଛେ। ଆଜ୍ ତାଙ୍କର ବାପା ମା ହରିୟାଣାନୁ ଆସି ବଲାଙ୍ଗୀରେ ପହଞ୍ଚିଛନ୍। ପହଞ୍ଚିଲା ଉତାରୁ ବାପା ମା କହିଛନ୍ ଯେ ଆଘନୁ ରାଗିଂ ହେଉଥିଲା ବୋଲିକରି ପୁଅ ସେମାନଙ୍କୁ କହିଥିଲା। ଏନ୍ତା କି ଖରାପ ଭାଷାନେ ଗାଇଲ କରୁଥିବା ନେଇକରି ନିଶାନ୍ତ ତାଙ୍କୁ କହିଥିଲା ବୋଲିକରି ବାପା ମା କହିଛନ୍। ଜୀବନ ଯିବାର ଦିନ ଭିଡିଓ କଲ୍‌ନେ ମା ସାଙ୍ଗେ ଭିଡିଓ କଲ୍ ଥି କଥା ହେଇଥିଲେ ବୋଲିକରି ଦୁହେଁ କହିଛନ୍। ସିଆଡ଼େ ହଷ୍ଟେଲର 312 ନମ୍ବର ରୁମ୍‌ନେ ପହଞ୍ଚି ସାଇଣ୍ଟିଫିକ୍ ଟିମ୍ ତଦନ୍ତ ମୂଲ କରିଛେ। ଇତାର ଆଘନୁ ବଲାଙ୍ଗୀର ଏସପି ନିତିନ କୁଶଲକର ନିଜେ ଘଟଣା ଜାଗାନେ ଯାଇକରି ଯାଞ୍ଚ କରିଛନ୍। ଇଷ୍ଟର୍ଣ୍ଣ ହଷ୍ଟେଲକେ ଯାଇକରି ମୃତ ଛାତ୍ରଙ୍କ ସହପାଠୀଙ୍କୁ ପଚରା ଉଚରା କରବାର ସାଙ୍ଗେ ନିଶାନ୍ତ ରହୁଥିବାର ହଷ୍ଟେଲର ରୁମ୍ ନମ୍ବର 312କେ ଯାଇ ବୁଲି ଦେଖିଛନ୍। ହଷ୍ଟେଲନେ ସାଇଣ୍ଟିଫିକ୍ ଯାଞ୍ଚ ସାଙ୍ଗେ ତଦନ୍ତ ମୂଲ କରିଛେ ପୁଲିସ। ଦେଖନ୍ତୁ, ତଦନ୍ତ ଏବେ ବି ପ୍ରାଥମିକ ସ୍ତରରେ ଅଛି। ଆମର ଡିଟେଲ ଇନଭେଷ୍ଟିଗେସନ ଟିମ୍ ତା ପଛରେ ଲାଗିଛି ଆଉ କାଲି ସାଇଣ୍ଟିଫିକ୍ ଟିମ୍ ଆସିକି ସର୍ଚ୍ଚ ବି କରିବ। ତଦନ୍ତ ପରେ ଯୋଉ ବି ତଥ୍ୟ ମିଳିବ, ଆମେ ଆପଣଙ୍କୁ ଜଣାଇବୁ। इतना प्रेशराइज किया गया है कि उसका मर्डर हुआ है, मर्डर हुआ है। मेरे बेटे की थिंकिंग इतनी अच्छी, मेरा बेटा हर स्टेप, हर फर्स्ट टाइम बिना कोचिंग के नीट क्लियर करने वाला मेरा बच्चा, इतना पढ़ने वाला, उसको इतना टॉर्चर किया गया। हाँ जी, ये जो अभी 2 दिन पहले गाली गलौज किया गया है, उसमें कहता है, मम्मी, इतनी गंदी गालियाँ। दूसरे कॉलेज से स्टूडेंट्स आए थे, उनका जो welcome करवाया गया, वो गंदी गालियों से करवाया गया कि इतनी गंदी गालियाँ मम्मी, मैं बता नहीं सकता। कल यही कि मैं परेशान हूँ मम्मी, मैं क्या करूँ, मुझे समझ नहीं आ रहा है। मैंने कहा, टाइम पता है आपको, कौन सा टाइम में वो फोन किया था निशांत? 2:30 के आसपास। आसपास फोन। हाँ जी। वीडियो कॉल किया था? हाँ जी। कोई परेशान लग रहा था? परेशान था मेरा बच्चा, रो रहा था मेरा बच्चा। फेस पे स्वेलिंग, ऐसा देखने से लग रहा है जैसे पीट रखा। सीनियर्स, नाम मुझे किसी का नहीं पता, नाम मुझे नहीं पता, लेकिन सीनियर्स हैं। जब छोड़ने सेकंड ईयर से लेके फोर्थ ईयर तक के शायद रहे हैं यहाँ पे, वो सभी स्टूडेंट्स, सभी ग्रुप बना रखा है, वीडियो कॉल, वीडियो, कोई मैसेज, जो व्हाट्सएप ग्रुप होता है, व्हाट्सएप ग्रुप में मैसेज, 10 बजे मैसेज आता था, बच्चा लेटा हुआ है, 10 बजे मैसेज आ गया सीनियर्स का कि वहाँ ग्राउंड में आइए। बात हुई थी मेरी, बात बताता था वो कि हमें इतनी रैगिंग है कि हम लाइट जला के, लाइट बंद करके रखनी पड़ती है कमरे में, लाइट जले तो वो आ जाते हैं सीनियर यहाँ पे और मतलब बाहर नहीं निकल सकते हम, कोई सामान। 12 बजे तक बच्चे को ग्राउंड में रखते हैं। 12 बजे तक ग्राउंड में रखते हैं। तो ये भी उनको धमकी दी गई थी कि आप कंप्लेन नहीं करोगे हमारे, फिर पिटाई करेंगे आपकी, वो ऐसे ऐसे। तो बेटे ने ही मना कर दिया हमें, कह रहे थे कि मैं तो यही बोलना चाहूँ कि यहाँ पे इतनी ज़्यादा रैगिंग है। स्टार्टिंग में हमें बताया गया कुछ भी नहीं है यहाँ पे, रैगिंग फ्री कैंपस है, लेकिन इतनी ज़्यादा रैगिंग है कि पिछले साल भी यहाँ पे एक सुसाइड हुआ है, सुनने में आया है। तो इस बार मेरा बेटा खो दिया है मैंने। ସ୍ୱାସ୍ଥ୍ୟମନ୍ତ୍ରୀ ନବ ଦାସଙ୍କର ରନ୍ଧିଆ ଲଲିତ ସାହୁ ମୃତ୍ୟୁ ମାମଲା ନେଇକରି ବିଜେପିର ପ୍ରେସମିଟ୍। ମର୍ଡର ମାମଲା ରୁଜୁ ସାଙ୍ଗେ ତଦନ୍ତ ସାର୍ବଜନୀନ କରବାରକେ ଦାବି କରିଛେ ଦଲ। ସେନ୍ତା ଘଟଣାର ସିବିଆଇ ତଦନ୍ତ ଦାବି କରିଛେ ବିଜେପି। ପୁଲିସ ଜାନିଶୁନି ଘଟଣାକେ ଚପେଇ ଦେଇଥିବାର ଦଲ ଅଭିଯୋଗ କରବାର ସାଙ୍ଗେ ପ୍ରତିବାଦ ନେ ଆଏଲା କାଏଲ ସକାଲ 9 ବଜେନୁ ଦିନର 1 ବଜେ ତକ୍ ଝାରସୁଗୁଡ଼ା ଥାନା ଆଘାଡ଼େ ଧାରଣା ଦେବାର୍ କେ ଦଲ ଘୋଷଣା କରିଛେ। ଲଲିତ ମୃତ୍ୟୁ ସତ୍ ଭଟାକେ ଆନବାର୍ ଲାଗି ଦରକାର ପଡ଼ଲେ ଦଲ ଆଇନର ଆଶ୍ରା ନେବା ବୋଲିକରି ପ୍ରେସମିଟ୍ ନେ କୁହାହେଇଛେ। ସିଆଡ଼େ ଘଟଣା ନେଇକରି ପହଲା ଥର ଲାଗି ମୁହଁ ଖୋଲିଛନ୍ ସ୍ୱାସ୍ଥ୍ୟମନ୍ତ୍ରୀ ନବ ଦାସ। କହିଛନ୍, ବଦନାମ କରବାର୍ କେ ଇଟା ବିରୋଧୀଙ୍କର ଗୁଟେ ଚାଲ୍ ଆଏ, ତେବେ ଆଇନ ତାର୍ ବାଟେ ଯିବା ବୋଲିକରି ସେ ସଫେଇ ଦେଇଛନ୍। ମାନସିକ ଚାପରେ ଲୋକ ସୁସାଇଡ୍ କରନ୍ତି, ଏ କଥା ଏନେ ସ୍ୱୀକାର କରାହେଇଛେ। ତାଙ୍କର ବାପା ସ୍ୱୀକାର କରୁଛନ୍ ଯେ ମାନସିକ ଚାପରେ ଥିଲେ ଜଣେ ସୁସାଇଡ୍ କରିପାରେ। ଯଦି ସେ କଥା ବିଜେପି ନେତାଙ୍କର ଉପରେ, ପ୍ରେସ୍ ବାଲାଙ୍କ ଉପରେ ଲାଗୁ ହେଇପାରୁଛେ, କାଏଁ ଥିର୍ ଲାଗି ଲଲିତ ସାହୁର ମୃତ୍ୟୁ ଉପରେ ଲାଗୁ ହେଇପାରବାନି? ଏଟା ମୋର ଗୁଟେ ବିଷୟ ଅଛେ। ଦ୍ୱିତୀୟ ବିଷୟ ହେଲା ଯେ ଯଦି ଆମେ ସତ୍ୟର ଦାବି କରୁଛୁଁ ଯେ ଘଟଣାର ସତ୍ୟାସତ୍ୟ ଲୋକଲୋଚନକୁ ଆସୁ, ସେ ଦାବି କରବାଟା ଯଦି ଅପରାଧ ଅଛେ, ଆମେ ପ୍ରସ୍ତୁତ ଅଛୁଁ ଆରେଷ୍ଟ ହେଇକରି ଜେଲ୍ ଯିବାର୍ ଲାଗି। ଆମେ ତାକୁ ସ୍ୱାଗତ କରୁଛୁଁ। ଦେଖନ୍ତୁ, ରାଜନୀତିକୁ ନେଇକରି ରାଜନୈତିକ ଫାଇଦା ପାଇଁ ଆଇନକୁ ବାଟ ଉଗାଡ଼ିବା ଉଚିତ ନୁହଁ। Let's law will take its own way. କିନ୍ତୁ ଆପଣଙ୍କ ଝିଅଙ୍କର ଯୋଉ ଆଇନ ତା ବାଟକୁ ଯିବାକୁ ଦିଅ। 7 ଲକ୍ଷ ଟଙ୍କା ଯୋଉ ଟ୍ରାଞ୍ଜାକ୍ସନ୍ ହେଇଛି, ସାର୍। ଆଇନ ତା ବାଟକୁ ଯିବାକୁ ଦିଅ। ପ୍ରସିଦ୍ଧ ରାଣୀପୁର ଝରିଆଲ ନେ ଥିବାର 64 ଯୋଗିନୀ ପୀଠନୁ ଚୁରି ଅଭିଯୋଗ। ବଲାଙ୍ଗୀର ବଙ୍ଗୋମୁଣ୍ଡା ବ୍ଲକ ନେ ଥିବାର ପ୍ରସିଦ୍ଧ ରାଣୀପୁର ଝରିଆଲ 64 ଯୋଗିନୀ ପୀଠନୁ ଚୁରି ହେଇଥିବାର ଜଣାପଡ଼ିଛେ। ଡେର୍ ରାଏତ୍ ନେ 64 ଯୋଗିନୀ ପୀଠର ସୋମେଶ୍ୱର ମନ୍ଦିରନୁ ଚୁରି ହେଇଛେ। ମନ୍ଦିରର ଦାନ ବାକସନୁ ଲାଖନୁ ଜହ ଟଙ୍କା ଚୁରି ହେଇଥିବାର ଅନୁମାନ କରାଯାଉଛେ। ମନ୍ଦିରର ସିସିଟିଭିର ତାରକେ କାଟି ହାର୍ଡ ଡିସ୍କକେ ନେଇଛନ୍ ଚୋର୍। ଏନ୍ତାକି ହୁଣ୍ଡିକେ ଦିଆଯାଉଥିବାର ଦାନ ବାକ୍ସ ଆର୍ ଅଲଗା ମନ୍ଦିରନୁ ଭିଲ୍ ଚୁରି ହେଇଥିବାର ଜଣାପଡ଼ିଛେ। ଗଲା କିଛି ଦିନ ଆଘନୁ ମନ୍ଦିର ବାହାରେ ଥିବା ଷ୍ଟ୍ରିଟ୍ ଲାଇଟ୍ ଚୁରି ହେଇଥିଲା। ସିନ୍ଧେକେଲା ପୁଲିସ ଆଏଜ୍ ତକ୍ ଚୋରକୁ ଧରି ନୁହେଁ ପାରନ୍ତାଏ। ମନ୍ଦିରର ସୁରକ୍ଷା ଲାଗି କେନ୍ଦ୍ର ସରକାରଙ୍କର ପ୍ରତ୍ନତତ୍ତ୍ୱ ବିଭାଗ ତରଫୁ ପୀଠନେ ଚାର୍ ଜଣ ସୁରକ୍ଷାକର୍ମୀଙ୍କୁ ନିୟୋଜିତ କରାହେଇଛେ। କେତନି ସୁରକ୍ଷାକର୍ମୀଙ୍କର ଦେଖା ଭିଲ୍ ନାଇଁ ମିଲବାର୍ କେ, ଯାହା ଲାଗି ବାର ବାର ଏନ୍ତା ଚୁରି ହେଉଥିବାର ଅଭିଯୋଗ ହେଇଛେ। ତାଲା ନାଇଁ ଥାଇ। ତାପରେ ବାହାରୁ ଏକା ଠିଆ ହେଇକରି ଦେଖଲି ଭିତରକେ ଯେ ଦାନ ବାକ୍ସର ତାଲା ବି ଖୋଲା ହେଇଛେ। ତାପରେ ପଛକେ ବେକ୍ କରି କରି ଫୋନ୍ ଫାନ୍ କନୁ କମିଟି ଫମିଟି ମାନକେ, ଆମର୍ ମେନ୍ ପୂଜକକେ ଫୋନ୍ କନୁ। ତାପରେ ଆମେ ବାହାରେ ଏକା ବସିଥିନୁ, ଗେଟ୍ ଗୁଡ଼ା କିଛି ନାଇଁ ଖୋଲିଥାଇ। କମିଟି ବାଲା ମାନେ ଆସଲା କେ ଖୋଲନୁ, ଭିତରକେ ଦେଖନୁ ଯେ ହାର୍ଡ ଡିସ୍କ ନାଇଁ ନା, ସିସିଟିଭି ନାଇଁ ନା, କ୍ୟାମେରା ମାନଙ୍କର ସବୁ ତାର୍ ମାନେ କଟା ହେଇଛେ। ତାପରେ କମିଟି ବାଲେ ଫୋନ୍ ଫାନ୍ କଲେ ଇଆଡ଼େ ସିଆଡ଼େ ଆର୍। ଆଏଲା 25 ନୁ 27 ତାରିଖ ତକ୍ ଜୋର ଖରା ହେବାର ଆଶ ରହିଛେ। 3 ଦିନ ତକ୍ ଜୋର ଖରା ହେବା ନେଇକରି ଭାରତୀୟ ପାଣିପାଗ ବିଭାଗ ତରଫୁ ସୂଚନା ମିଲିଛେ। 25 ନେ ସୋନପୁର, ବୌଦ୍ଧ ଆର୍ ବଲାଙ୍ଗୀରେ ବନେ ଖରା ହେବା ବୋଲିକରି ଜଣାପଡ଼ିଛେ। ଏପ୍ରିଲ 26 ନେ ସୋନପୁର, ବୌଦ୍ଧ, ବଲାଙ୍ଗୀର, ମୟୂରଭଞ୍ଜ ନେ ଖରାର ତେଜ୍ ଅତକା ରହେବା ବୋଲିକରି ପାଣିପାଗ ଅଫିସ ଆଗନୁ ଅନୁମାନ କରିଛେ। ସେନ୍ତା 27 ନେ ସୋନପୁର, ବୌଦ୍ଧ, ବଲାଙ୍ଗୀର, ମୟୂରଭଞ୍ଜ, କଳାହାଣ୍ଡି ଜିଲ୍ଲାନେ ଖରାର ପ୍ରଭାବ ଜୋର ରହେବା। ଆଏଲା 3 ଦିନ ତକ୍ ରାଜ୍ୟେ ପାରା 3 ନୁ 5 ଡିଗ୍ରୀ ତକ୍ ବଢ଼ବା ବୋଲିକରି କୁହାହଉଛେ। ତେବେ ରାଜ୍ୟର କେତନେ ଜିଲ୍ଲାର ପାରା 40 ଡିଗ୍ରୀ ଉପରେ ରହେବା। ସିଆଡ଼େ ଆଏଜ୍ ତାତିନେ ରେକର୍ଡ ଭାଙ୍ଗିଛେ ରାଜଧାନୀ ଭୁବନେଶ୍ୱର। ଦୁଇପହର ବେଲା 2 ବାଜିକରି 30 ମିନିଟ୍ ତକ୍ 41.2 ଡିଗ୍ରୀ ସାଙ୍ଗେ ଭୁବନେଶ୍ୱର ରାଜ୍ୟର ସବୁନୁ ତତଲା ସହର ବନିଛେ। ସେନ୍ତା ସମ୍ବଲପୁରର ପାରା 40.2 ଡିଗ୍ରୀ, ଚାନ୍ଦବାଲି 40 ଡିଗ୍ରୀ, ଝାରସୁଗୁଡ଼ାନେ ତାପମାତ୍ରା ରହିଛେ 39.5 ଡିଗ୍ରୀ ରେକର୍ଡ କରାହେଇଛେ। ଆଏଲା 5 ଦିନ୍ନେ ପାରା ଆହୁରି ବଢ଼ବା ବୋଲିକରି ଭାରତୀୟ ପାଣିପାଗ କେନ୍ଦ୍ର ଆଘନୁ ଅନୁମାନ କରିଛେ। ତେବେ ଆହୁରି 4 ନୁ 5 ଦିନ ତକ୍ ଜୋର ଖରା ହେବା ବୋଲିକରି ଅନୁମାନ କରିଛେ ଭାରତୀୟ ପାଣିପାଗ ବିଭାଗ, ଯାହା ଆଜିର ସୂଚନା ରହିଛେ। 25, 26, 27, ଇ 3 ଦିନ ତକ୍ ନିଆଁ ହୁଲା ନିଥରି ପଡ଼ବା ବାଗିର୍ ଖରା ଜୋର ହେବା ବୋଲିକରି ସୂଚନା ରହିଛେ। ଆଏଲା 25 ନୁ 27 ତାରିଖ ତକ୍ ଜୋର ଖରା ଥି ଲୋକ୍ ଉଟୁସ୍ ପୁଟୁସ୍ ହେବାର ଆଶ ରହିଛେ ବୋଲିକରି ଅନୁମାନ କରାଯାଉଛେ। 3 ଦିନ ତକ୍ ଜୋର ଖରା ହେବା ବୋଲିକରି ଭାରତୀୟ ପାଣିପାଗ ବିଭାଗ ତରଫୁ ସୂଚନା ରହିଛେ। 41, 42 बीच में, 41, 42 का बीच में रहने का चांसेस है। और भुवनेश्वर सिटी में अभी हमारा नॉर्थ वेस्टर्ली, नॉर्दर्ली विंड प्रिवेल कर रहा है, तो इसमें ड्राई वेस्टर्ली विंड्स आने का प्रभाव से टेम्परेचर्स ज़्यादा हो रहा है। ସୁବର୍ଣ୍ଣପୁରନେ ଡେଗୁଛେ ପାରା, ବଢୁଛେ ତାତି। ଏପ୍ରିଲ ମାସେ ଛଟପଟ କରିଦଉଛେ ଖରା। ଖରା ଲାଗି ଲୁକେ ବନେ ହଇରାଣ ହଉଛନ୍। ଖାଲି ସେତ୍କି ନାଇଁ ସେ, ନଏଦନୁ ପାଏନ୍ କମବାର ସାଙ୍ଗେ ଜଙ୍ଗଲେ ନିଆଁ ଲାଗବାର ଘଟଣା ଆହୁରି ସାଂଘାତିକ କରୁଛେ। ଦିନକେ ଦିନ ସହରେ ରହେବାରଟା ଯେ ମୁସ୍କିଲ ହେଉଥିବା ଲୁକେ କହିଛନ୍। ସେନ୍ତା ବିନକାନେ ଇହାଦେ ତାତିନୁ ନିସ୍ତାର ନାଇଁ। ଜୋର ଖରା ସାଙ୍ଗେ ଦିନ ବେଲା ଲୁକେ ଘରୁ ବାହାରି ନାଇଁ ପାରବାର। ଆରୁ ଆଡ଼େ ଫି ଦିନ ଟେମ୍ପରେଚର 40 ଡିଗ୍ରୀ ଉପରେ ରହୁଥିବାନୁ ଇହାଦେ ଲୁକେ ତାତିକେ ନେଇକରି ଚିନ୍ତାନେ। ବେପାର ଭିଲ୍ ଇଥି ଲାଗି ନୁକସାନ ହଉଛେ। ତାତି ତ ନାଇଁ କହନା, ବହୁତ ଭୀଷଣ ତାତି ହଉଛେ। ଆମେ ଇଟା ବିନକା ସହରକେ ଆମର୍ ହାଟ ବାଟ କରବାର୍ ଲାଗି ଆଇଛୁଁ ଇଟା। ଯେନ୍ ତାତିର୍ ଲାଗି ଆମେ 11 ବାଜିଲା ରହି ନାଇଁ ପାରବାର୍, ସମସ୍ତେ ଗାଁକେ ପଳଉଛୁଁ। ବିନକା ସହର ବି ଆମର୍ ଶ୍ମଶାନ ହେଇଯାଉଛେ ପୁରା। ରାସ୍ତାଘାଟରେ ପାନିର୍ ବହୁତ ଅସୁବିଧା ବି ରହୁଛେ। ନୂଆପଡ଼ାନେ ଭିଲ୍ ଇ ଦିନାଦୁ ହେଲା ଜୋର ଗରମ ହେଉଛେ। ଇଥିଲାଗି ଜିଲ୍ଲାନେ ଅଂଶୁଘାତ ମୁକାବଲା କରବାର୍କେ ଜିଲ୍ଲା ମୁଖ୍ୟ ଚିକିତ୍ସାଲୟ ସାଙ୍ଗେ ଅଲଗା ସବୁ ସରକାରୀ ମେଡିକାଲନେ ସ୍ପେଶାଲ ଅଂଶୁଘାତ ସେଲ୍ କରାହେଇଛେ। ଜିଲ୍ଲାର ସ୍ୱାସ୍ଥ୍ୟ ବିଭାଗ ତତ୍ପର ଥିବାର ସିଡିଏମ୍ଓ ଜନେଇଛନ୍। ଜିଲ୍ଲାନେ ଖରା ମାସେ ପାଏନ୍ ସଙ୍କଟ, ପାୱାର କଟ୍ ଯେନ୍ତା ନାଇଁ ହୁଏ, ସେଥିର୍ଲାଗି ତାଙ୍କର୍ ବିଭାଗକେ କୁହାହେଇଛେ ବୋଲିକରି କଲେକ୍ଟର କହିଛନ୍। ପାଇଁ ଆମର ଫେବୃଆରୀ ମାସରୁ ସବୁକିଛି ପ୍ରି ଆକ୍ଟିଭିଟିଜ୍ ଗୁଡ଼ାକ କରାଯାଇଥିଲା। ଡୋଣ୍ଟସ୍ ଆଣ୍ଡ ଡୁଜ୍, I mean, କ'ଣ ଅଂଶୁଘାତରେ କରାଯିବ ଆଉ କ'ଣ କରାଯିବ ନାହିଁ, ସେଥିପାଇଁ ଲୋକଙ୍କୁ ଆୱେର୍ କରିବା ପାଇଁ ଲିଫଲେଟ୍ସ ମଧ୍ୟ ଜିକେଏସ୍ ଲେଭେଲରେ ବଣ୍ଟନ କରାଯାଇଛି। ଇନଷ୍ଟ୍ରକ୍ସନ୍ ଦିଆଯାଇଛି କି ସେମାନେ ସବୁ ଔଷଧ ଗୁଡ଼ା ପ୍ରିପେୟାରେଡ଼ନେସ୍ରେ ରଖିବେ, ହିଟ୍ ଷ୍ଟ୍ରୋକ୍ ୱାର୍ଡ଼କୁ ପ୍ରିପେୟାରେଡ଼ନେସ୍ରେ ରଖିବେ। ଆରଡବ୍ଲ୍ୟୁଏସ୍ଏସ୍କୁ ଇନଷ୍ଟ୍ରକ୍ସନ୍ ଦିଆଯାଇଛି କି ସବୁଆଡ଼େ ୱାଟର୍ ସପ୍ଲାଇ ଏନ୍ସୋର୍ କରାଯିବ। ଟିପିଡବ୍ଲ୍ୟୁଓଡିଏଲ୍କୁ ଇନଷ୍ଟ୍ରକ୍ସନ୍ ଦିଆଯାଇଛି କି ସେମାନେ କେଉଁଠି ଏନ୍ସୋର୍ କରିବେ କି ଏବେ ଏରିୟର୍ସ ପାଇଁ ଅନନେସେସରିଲି ସେମାନେ ୱାଟର୍ ସପ୍ଲାଇର କନେକ୍ସନ୍ ଡିସରପ୍ଟ କରିବେ ନାହିଁ। ତ ଆମେ ଉପସ୍ଥିତ ଅଛୁ ସବୁ ସିଚୁଏସନ୍। ଗାଁକେ ଗାଁ ପିଇବାର ପାଏନ୍ ସମସ୍ୟା ଦୂର କରବା ଲାଗି ସରକାରଙ୍କର ରହିଛେ କେତନି ଯୋଜନା। ଲାଖ ଲାଖ ଟଙ୍କା ଖର୍ଚ୍ଚାନେ ଜଲ ଯୋଗାଣ ପ୍ରକଳ୍ପ ଭିଲ୍ ବନୁଛେ। କିଛି ମାସ ପିଇବାର ପାଏନ୍ ସୁବିଧା ଭିଲ୍ ପାଉଛନ୍ ଲୁକେ। ହେଲେ ପ୍ରଶାସନର ଖାମଖିଆଲି ଲାଗି ସେ ପ୍ରକଳ୍ପ ନସି କରି ପଡ଼ି ରହିଥିବାର ଅଭିଯୋଗ ହଉଛେ। ଯାହା ଲାଗି ସକାଲ ହେଲେ କି ଗାଁର ଛୁଆନୁ ମହିଳା ସମକର ଗୁଟେ ଚିନ୍ତା, କେନୁ ଆନବେ ପାଏନ୍? ପାଏନ୍ ସମସ୍ୟାକେ ନେଇକରି ବଲାଙ୍ଗୀର ଜିଲ୍ଲା ସଇଁତଲା ଆର୍ ଦେବଗଡ଼ ଜିଲ୍ଲା କୀର୍ତ୍ତନପାଲି ଗାଁନୁ ଦେଖମା ଇ ରିପୋର୍ଟ। ସକାଲ ହେଲେ କି ହାତେ ଗରିଆ ବାଲ୍ଟି ଧରି ନଏଦ୍‌କେ ବାହାରସନ୍। 3 କିଲୋମିଟର ଦୂର ଲାନ୍ଥ ନଏଦ୍‌କେ ଯାଇକରି ସେନୁ ଫି ଦିନ ବେଭାର ଲାଗି ପାଏନ୍ ବୋହି ଆନସନ୍ ଛୁଆନୁ ମହେଲା। ଇ ପାଏନ୍ ଥି ଗଧା ବୁଡ଼ା କରୁଥିଲା ବେଲେ ଚୁଆ ଖୁଲି ଖାନା ପିନା ଲାଗି ଭିଲ୍ ଇ ପାଏନ୍ ଘରକେ ନେଉଛନ୍ ବଲାଙ୍ଗୀର ସଇଁତଲା ବ୍ଲକର ପେଣ୍ଡରାମାଲ ଆର୍ ଜାମଖୁଣ୍ଟା ଗାଁର ଲୋକ୍। ଖାଲି ସେତ୍କି ନାଇଁ ସେ, ଖରା ଲାଗି ମାଏଟ୍ ତଲର୍ ପାଏନ୍ କମିଯିବାରନୁ ଟ୍ୟୁବୱେଲ୍‌ନୁ ଭିଲ୍ ପାଏନ୍ ନାଇଁ ବାହାରବାର୍। ଇ ଦୁହି ଗାଁ ଲୋକଙ୍କର ପାଏନ୍ ସମସ୍ୟା ଦୂର କରବାର୍ ଲାଗି ରାଏଜ୍ ସରକାର ବସୁଧା ଯୋଜନାନେ ଲାଖ ଟଙ୍କା ଖର୍ଚ୍ଚା ଥି ମୂଲ କରିଥିଲେ ପାନୀୟ ଜଳ ଯୋଗାଣ ପ୍ରକଳ୍ପ। ଗାଁ ପାସେ ଥିବାର ଲାନ୍ଥ ନଏଦ୍‌ନୁ ପାଇପ୍ ବାଟୁ ପାଏନ୍ ଯୁଗାବାର୍ ଲାଗି ବ୍ୟବସ୍ଥା ହେଇଥିଲା। ହେଲେ ପ୍ରକଳ୍ପ 4 ମାସ ଚାଲଲା ଉତାରୁ ବନ୍ଦ ହେଇ ପଡ଼ିଥିବାରନୁ ବଡ଼ା ହଇରାଣ ହେବାରକେ ପଡୁଛେ। ତେବେ ପ୍ରକଳ୍ପ ମରାମତି କରାହେଇଛେ, କିଛି ଲୋକକୁ ପାଏନ୍ ମିଲଲାନ ବୋଲି କହିଛନ୍ ସଇଁତଲା ବିଡିଓ। ଆସିଛେ, ପାଣି ସପ୍ଲାଇ ବି ଆସିଛେ। 4-5 ମାସ ହେଲାନ ପାଇଛୁଁ, ଆଉ ସେନୁ ସେ 4 ମାସ 5 ମାସ ବି ଏନ୍ ପାଇଛୁଁ। ଘର୍ ଘର୍ କାର୍ ଘରେ ପଡୁଛେ, କାର୍ ଘରେ ନାଇଁ ପଡବାର୍। ବେଲେ ପାନି ତ ସବୁକିରି ମେନ୍ ଜିନିଷ୍ ତ ପାଣି। ବେଲେ ସେଥିର୍ ଲାଗି ଆମେ ଇଟା ନଦୀକେ 2-3 କିଲୋମିଟର ହେଇଯାଉଛେ। ସବୁ କାମ୍ ଧନ୍ଦା ଛାଡ଼ି କରି ସେ ପାଣି ପହେଲା ନେଲେ ଯେ ରୋଷେଇ ବାସ ହଉଛେ। ତାପରେ ଯେନ୍ ବୋରିଂ ପାଣି ମାନେ ବି ସେ ନୁଣିଆ ପାଣି, ପିଇ ହୁଏ ନାଇଁ, ରାନ୍ଧି ହୁଏ ନାଇଁ, କିଛି ନାଇଁ। ନୂଆ ଚାବି ଅଣେଇକରି ଆଜି ମୁଁ ଟିମ୍ ପୁରା କାମରେ ଲାଗିଛନ୍ତି। ଆଉ ଇଲେକ୍ଟ୍ରିଫିକେସନ୍କୁ ନେଇ ବି କିଛି, ଇଲେକ୍ଟ୍ରିକ୍ ସପ୍ଲାଏକୁ ନେଇକରି ବି କିଛି ଅସୁବିଧା ଥିଲା, ତାକୁ ବି ମୁଁ ସର୍ଟ ଆଉଟ୍ କରେଇଦେଇଛି। ଆଉ ଆମର RWS ଜେଇ ମୋତେ ଖବର ଦେଇଛନ୍ତି ଯେ ସେଠି ୱାଟର ସପ୍ଲାଏଟା ରେଷ୍ଟୋର କରିଛି, ବର୍ତ୍ତମାନ ପାଣି ଚାଲୁଛି। ଆଉ ଯଦି ଆଉ କିଛି ଛୋଟିଆ ମୋଟିଆ କିଛି ଇସ୍ୟୁଜ୍ ଥିବ କି କ'ଣ, ମୁଁ ଇମିଡ଼ିଏଟଲି ତାର ସମାଧାନ କରିଦେବୁ ଆମେ। ଗୁଟେ ଆଦର୍ଶ ଗାଁ ହିସାବେ ଜନାଶୁନା ଦେବଗଡ଼ ଜିଲ୍ଲା ରିଆମାଳ ବ୍ଲକ କୀର୍ତ୍ତନପାଳି ଗାଁର ସବୁନୁ ବଡ଼ ସମସ୍ୟା ହେଲା ପାଏନ୍। ଦେବଗଡ଼ କୃଷି ବିଜ୍ଞାନ କେନ୍ଦ୍ର କୀର୍ତ୍ତନପାଳି ଗାଁକେ ପୋଷ୍ୟ ଗାଁ କରିଥିଲେ ଭିଲ୍ ପିଇବାର ପାଏନ୍ ଲାଗି ଉଟୁସ୍ ପୁଟୁସ୍ ହେଉଛନ୍ ଲୁକେ। 10 ବଛର ତଲେ ଗାଁନେ ପିଇବାର ପାଏନ୍ ସୁବିଧା ଲାଗି ପ୍ରକଳ୍ପ ବନା ହେଇଥିଲା। ଲାଖ ଟଙ୍କା ଖର୍ଚ୍ଚାନେ ବନିଥିବାର ପିଇବାର ପାଏନ୍ ପ୍ରକଳ୍ପ 4 ମାସ ଚାଲଲା ଉତାରୁ ନସି କରି ପଡ଼ିଛେ। ଇତାକେ ସଜେଇ କରି ଫେର୍ ପାଏନ୍ ବ୍ୟବସ୍ଥା କରବାର୍ ଲାଗି ଗାଁ ଲୋକ୍ ବାରବାର ଦାବି କରୁଥିଲେ ଭିଲ୍ ପ୍ରଶାସନ ଶୁନୁ ନାଇଁ ଥିବାର ଅଭିଯୋଗ ହେଇଛେ। ଖାଲି ସେତ୍କି ନାଇଁ ସେ, ଗାଁନେ ଥିବାର ତିନଟା ନଲକୁଆଁନୁ ଦୁଇଟା ବ୍ୟବହାର କରି ନାଇଁ ହେବାର୍ ଆର୍ ଗୁଟେ ନଲକୁଆଁର ପାଏନ୍ ଗାଁ ଲୋକକୁ ନାଇଁ ପୁରବାର୍। ତେବେ ଗାଁର ସବୁ ନଲକୁଆଁ ଚାଲୁଛେ ଆର୍ ପଞ୍ଚାୟତ ତରଫୁଁ ବିଜଲି ବିଲ୍ ଦିଆ ନାଇଁ ହେଇଥିବାରନୁ ପାନୀୟ ଜଲ ପ୍ରକଳ୍ପ ବନ୍ଦ ରହିଛେ ବୋଲି କହିଛନ୍ ଜିଲ୍ଲା ଗ୍ରାମ୍ୟ ଜଲ ଓ ପରିମଳ ବିଭାଗର ନିର୍ବାହୀ ଯନ୍ତ୍ରୀ। ଏ ଗାଁରେ ଆଜକୁ 10 ବର୍ଷ ହେଲାଣି ପାଣି ଟାଙ୍କି ହେଇଯାଇଛି ଆଉ ପାଇପ୍ ଲାଇନ୍ ଘର ଘର ପଡ଼ିଯାଇଛି। କିନ୍ତୁ ପ୍ରଥମେ ଆମେ ଗୋଟେ ଖୋଲା ନଳକୂଅ, ଯେଉଁ ଖୋଲା କୂଅରୁ ପାଣି ଆଣିକିରି ଏଠି ଉଠା ହେଉଥିଲା, କିନ୍ତୁ ହେଠୁ ମେସିନ୍ଟି ଚୋରି ହେଇଗଲା। ତାପରେ ପରେ ଆମ ନାଳ କାନ୍ଥରେ ଗୋଟେ ବୋରୱେଲ୍ କରାଗଲା। ବୋରୱେଲ୍ରୁ ପାଣି ହେ ଦିନ କେତେଟା ଉଠେଇଲା ପରେ ତାପରେ ହେ ମେସିନ୍ର କ'ଣ ପ୍ରୋବ୍ଲେମ୍ ହେଲା ଆମେ ତ ଜାଣିନୁ, କିନ୍ତୁ ତାପରେ ଆଉ ଗାଁରେ ପାଣି ନାହିଁ। 35ଟା ହାଉସ୍ ହୋଲ୍ଡ ପାଇଁ ଆମର ଟ୍ୟୁବୱେଲ୍ ବର୍ତ୍ତମାନ ସେଠି ତିନିଟା ଟ୍ୟୁବୱେଲ୍ ୱାର୍କିଂ କଣ୍ଡିସନ୍ ଅଛି। ତିନିଟା ଟ୍ୟୁବୱେଲ୍ ଭଲ ୟିଲ୍ଡ ଦେଉଛି, ଲୋକ ବି ୟୁଜ୍ କରୁଛନ୍ତି। ପଞ୍ଚାୟତ ରନିଂ କରିବା କଥା, ପଞ୍ଚାୟତ ରନିଂ କରିନି ସେଟାକୁ। ପଞ୍ଚାୟତ ଯଦି ଚଲେଇବ, ତାର ଇଲେକ୍ଟ୍ରିସିଟି ପେମେଣ୍ଟ କରିକି ଯଦି ଇଲେକ୍ଟ୍ରିସିଟି କନେକ୍ସନ୍ ଦେବ, ତାହେଲେ ଯାହା ମାଇନର ରିପେୟାର ଥିବ ଆମେ ତାକୁ କରିକି ତାକୁ ଫଙ୍କସନାଲ୍ କରିପାରିବୁ। ଟିଟଲାଗଡ଼ନୁ ମାନସ ମହାନ୍ତି ଆର୍ ଦେବଗଡ଼ନୁ ସିଦ୍ଧାର୍ଥ ଗୁରୁଙ୍କର ରିପୋର୍ଟ, ଓଟିଭି। ଟିଟଲାଗଡ଼ ରିଜର୍ଭ ଫରେଷ୍ଟ ଭିତରେ ରତ୍ନପଥର ଖୁଲବା ଲାଗି ଥିବା କୁଆଁକେ ଯାଇ ଦୁଇ ଯୁଆନଙ୍କର ଜୀବନ ଯିବାର ଘଟଣା। ଟିଟଲାଗଡ଼ ପୁଲିସ ଷ୍ଟେସନ ଆଘାଡ଼େ ମଲାଦେହେ ରଖି ରାସ୍ତା ଛେକଲେ କୁଟୁମ ଲୋକେ ଆର୍ ସ୍ଥାନୀୟ ଲୋକ। କିଛି ବଦମାସ ଲୋକ ପିଲାମାନକୁ ନେଇକରି ଏନ୍ତା ବେଆଇନ କାମ କରଉଥିଲେ। ଏନେଇକରି ବନ ବିଭାଗ ଆର୍ ପୁଲିସ ସବୁ ଜାନୁଥିଲେ ଭିଲ୍ କେନ୍ସି କାର୍ଯ୍ୟାନୁଷ୍ଠାନ ନାଇଁ ନଉଥିବାର ଅଭିଯୋଗ କରି ଏନ୍ତା ରାସ୍ତା ଛେକିଛନ୍। ତେବେ ଅଭିଯୁକ୍ତମାନକୁ ଗିରଫ ସାଙ୍ଗେ ଦୁହି ମୃତକର କୁଟୁମକେ ଠିକନା ଭରନା ଦେବା ଲାଗି ଦାବି କରିଛନ୍ ଜିଲ୍ଲା କନ୍ଧ ସମାଜ ଯୁବ ସଂଗଠନ। ତେବେ ଏନେଇକରି ପୁଲିସ କି ପ୍ରଶାସନର ପ୍ରତିକ୍ରିୟା ମିଲି ନାଇଁ ପାରି। ମଦଭାଟି ମାଲିକର ହିସାବେ ଚାଲିଛେ ମହୁଲ ଘିନା ବିକା। ମହୁଲ ଦାମର ନିୟନ୍ତ୍ରଣ ସରକାରଙ୍କର ପାସେ ନାଇନ। ଇଥିର୍ଲାଗି ମହୁଲ ବେଟୁ ହଇରାଣ ହେଉଥିବାର ଅଭିଯୋଗ ହେଇଛେ। ମହୁଲ ରେଟ୍ ବଢ଼ାବାର ପ୍ରତିବାଦନେ ରେଢ଼ାଖୋଲ ବ୍ଲକ ତ୍ରିବଣପୁର ପଞ୍ଚାୟତର ଦେଶୀ ମଦଭାଟିକେ ଘେରିଥିଲେ ରିସ୍ମି ଲୁକେ। ତାର ସାଙ୍ଗେ ମଦ ବିକ୍ରି ବନ୍ଦ ରଖଲେ ଶହ ଶହ ପଞ୍ଚାୟତବାସୀ। ଆଘନୁ କେଜି ପିଛା 42 ଟଙ୍କା ଥିଲା ବେଲକେ ଇ ବଛର ଦଲାଲ ମାଧ୍ୟମନେ ମଦଭାଟି ମାଲିକମାନେ ମାତ୍ର 27 ଟଙ୍କାନେ ମହୁଲ ଘିନୁଛନ୍। ଏନ୍ତାଥି ଯେନ୍ମାନେ ମହୁଲ ତୁଲି କରି ଆନୁଛନ୍, ସେମାନଙ୍କୁ ଠିକନା ଦାମ ମିଲୁନାଇଥିବାର ଅଭିଯୋଗ ହେଇଛେ। ଇନେକରି ପଞ୍ଚାୟତବାସୀ ତ୍ରିବଣପୁର ଭାଟି ଭିତରକେ ଯାଇକରି ମଦ ବିକ୍ରି ବନ୍ଦ କରି ପ୍ରତିବାଦ କରିଥିଲେ। 2 ଦିନ ଭିତରେ ଦାମ ବଢ଼ାବାରକେ କଥା ହେଇ ନିଷ୍ପତ୍ତି ନେମୁ ବୋଲିକରି ଭାଟି ମ୍ୟାନେଜର କହିଛନ୍। ସିଆଡ଼େ ମହୁଲର କେନ୍ସି ଦାମ ଆମର ପାସେ ନାଇନ, ତାର ନିୟନ୍ତ୍ରଣ ଭିଲ୍ ବ୍ଲକ ନାଇଁ କରେ ବୋଲିକରି ବିଡିଓ ପ୍ରତିକ୍ରିୟା ରଖିଛନ୍। ସେଇଟା ମଦ ପିଇକି ଆମ ଭାଇମାନେ, ବାପାମାନେ କେତେ ପରିବାରକୁ କାଣ୍ଡ କରୁଛନ୍ତି, ଏ କଥା କେହି ବୁଝି ପାରୁନାହାନ୍ତି। କିନ୍ତୁ ଆମେ ସବୁ ସେ ସବୁ ମା ମାନେ ବୁଝୁଛୁଁ। ଯଦି ଏ ବର୍ଷ ଏ ମଦ ଯଦି 50 ଟଙ୍କା ନ ହେଲା, ଆମେ ଏ ଭାଟିକୁ ବନ୍ଦ କରିଦେବୁ। ଆଉ ମହୁଲ ଆମ ଏ ଭାଟିକୁ ବନ୍ଦ କରିଦେବୁ, ଆମ ଗାଁ ପରିବାର ସମସ୍ତଙ୍କୁ ଆମେ ଶାନ୍ତ ବୋଲି ଆମେ ଇଏ କରିବୁ ବୋଲି ଆମେ ଭାବିଛୁ। ଯଦି ରେଟ୍ ନ ବଢ଼େଇଲା, ଆମେ ଏସବୁ ବନ୍ଦ କରିବୁ। ମହୁଲ ରେଟ୍ଟା ଏଟା ଗଭର୍ନମେଣ୍ଟ ଫିକ୍ସ କରେ, ଖାଲି ଏଟା ଆପ୍ରୁଭ୍ ହୁଏ ଆଉ। ହଁ, ହଁ। ଏଟା କିଏ ତ ନାଇଁ ଏମିତି ମାନେ କଣ୍ଟ୍ରୋଲ କରବାର ଲାଗି, ଆମର ତ ଏମିତି କିଛି ଆସିନି, କିଛି ଏନ୍ତା ଇଏ କରବା ଯେ। କିନ୍ତୁ ଏକ୍ସାଇଜର ଜିନିଷ ନା, ଏକ୍ସାଇଜ ବାଲା ହିଁ କଣ୍ଟ୍ରୋଲ କରନ୍। ଆଚ୍ଛା, ଆଚ୍ଛା। ଏକ୍ସାଇଜ, ଯେନ୍ ରେଟ୍ ଆସେ ସେଟା ଖାଲି ସେମାନେ, କିନ୍ତୁ ଏବେ ମନା କଲେ ଆମକୁ, ଏକ୍ସାଇଜ ବାଲା କହିଲେ ଏଇ ରେଟ୍ ସେଇଟା ଆଉ ସେ କମୋଡିଟିଟା ମାନେ ଇଏ କରିଦିଆହେଲା, ମହଲା ନାଇଁ ଆଉ, ଆମ ରେଜୁଲେସନ ଲେଖା ହେଇନି ଆଉ। ବଦଲୁଛେ ସମିଆ, ତା ସାଙ୍ଗେ ବଦଲୁଛେ ଲୁକଙ୍କର ପସନ୍ଦ। ମାଟିର୍ ବାସନର ଜାଗା ନେଉଛେ କଂସା ବାସନ, ଷ୍ଟିଲ୍ ପିତଲ। ଇଥିର୍ଲାଗି ପ୍ରଭାବିତ ହେଉଛନ୍ ଧରମଗଡ଼ ଅଞ୍ଚଳର କୁମ୍ଭାର। ସରକାରୀ ହିସାବେ କୁମ୍ଭାରକର୍ ଲାଗି କେନ୍ସି ସୁବିଧା ନାଇଁ ଥିବାନୁ ବଡ଼ା ଦୁଃଖେ କଷ୍ଟେ ଚଲୁଛନ୍ ଇମାନେ। ଇହାଦେ ଖରା ଦିନେ ଜହ ମାଏଟ୍ ସାମାନର ଚାହିଦା ଥିଲା ବେଲକେ ସେଟା ଭିଲ୍ ଆର୍ ଦେଖବାର୍କେ ନାଇଁ ମିଲବାର୍ କହିଛନ୍। କଞ୍ଚା ମାଏଟ୍‌କେ ଭଲ୍ କରି ଚିଟକି ଚାଲିଛନ୍ କାରିଗର। ଆର୍ ସେନୁ ଯତନ୍ ଥି ବନା ଚାଲିଛେ ସୁନ୍ଦର ମାଟିର୍ ହାଣ୍ଡି, ମାଠିଆ, କଲସ୍, ଜୀବଜନ୍ତୁ, ଦୀପ୍ ମେତାର୍ କେତେ କାଣା। ଟିକେ ଇଆଡ଼୍ ସିଆଡ଼୍ ହେଲେ ହାତ୍ କଥା ସରଲା। ଇଥିର୍ ଲାଗିର୍ ମାଟିର୍ ସାମାନ ମନ୍ ଦେଇ ବନଉଛନ୍ କଳାହାଣ୍ଡି ଧରମଗଡ଼ ଅଞ୍ଚଳର କୁମ୍ଭାର। ଇହାଦେ ଖରା ଦିନେ ମାଏଟ୍ ସାମାନର ଜହ ଚାହିଦା ଲାଗିର୍ ଘରେ ଘରେ ସଭେ ଇ ସବୁ ବନାବାର୍ନେ ଲାଗିଛନ୍। ହେଲେ ଷ୍ଟିଲ୍, ପିତଲ ଆର୍ କଂସା ବାସନର ଚାହିଦା ବଢୁଥିବାରନୁ ଇହାଦେ ଇ ମାଟିର୍ ସାମାନର ମାର୍କେଟ ପୁରା ଠପ୍। ଏଥିର୍ ଲାଗିର୍ ବଡ଼ା ଦୁଃଖେ କଷ୍ଟେ ଚଲୁଥିବାର କହିଛନ୍ କୁମ୍ଭାର କୁଟୁମ୍। ଏ ଘର୍ ଦୁଆର୍ କେନ୍ତା ଦିଶୁଛେ ଦେଖୁଛ? ହେଁ, ଗରିବ୍ ଲୋକ୍ ଆମେ କେନ୍ଟା ଆସୁଛେ, ଆମେ ପେଟ୍କେ ସେ ପିଲା ଛୁଆକେ ସେ ପୋଷ୍ମୁ କି କେନ୍ଟା କର୍ମୁ? ଘର୍ ଦୁଆର୍ ହେଲେ ବନେଇମୁ। ହେଁ, ସରକାର୍ ଆମକେ ଆଁଖି ନି ଦେଖବା। 2 ବର୍ଷ କି କେତେ ବର୍ଷ ଲକଡାଉନ୍ ହେଇଯିବା, ଇଟା ବିକ୍ରି ବଟା ଠିକ୍ ନି ହେବାର୍। ଆମର୍ ତ ଜମି ନି, ବାଡ଼ା ନି, କିଛି ନି ଯେ ଆମେ କେନ୍ତା କରି ଇନକମ୍ କରି କରି ଆମେ ଚଲି ପାରମୁ? ପାଠ୍ ଶାଠ୍ ଟିକେ ପିଲା ଟିକେ ପଢ଼ାପଢ଼ି କରବାର୍ ଲାଗି ବି ସୁଯୋଗ ଆମକେ କିଛି ମିଲବାର୍ ନାଇଁ। କୁମ୍ଭାରକର୍ ସୁବିଧା ଲାଗି ସରକାରଙ୍କୁ ବାର ବାର ଜନାଲା ଉତାରୁ ଭିଲ୍ କେନ୍ସି ଲାଭ ମିଲୁନାଇଁ ଥିବାର ଅଭିଯୋଗ ହେଇଛେ। ଦେଶେ 11ଟା ରାଇଜନେ ମାଟି କଲା ବୋର୍ଡ ଗଠନ କରି ଗାଁ ଗାଁନେ ଟ୍ରେନିଂ ଦିଆଯିବାର ସାଙ୍ଗେ କୁମ୍ଭାରକର୍ ସାମାନ ବିକ୍ରି ଲାଗିର୍ ସେନର୍ ରାଏଜ୍ ସରକାରମାନେ ଭିନ୍ ଭିନ୍ ଯୋଜନା ହାତକେ ନେଇଛନ୍। ତେବେ ଓଡ଼ିଶାନେ ସେ ସୁବିଧା ନାଇଁ ଥିବାରନୁ କାରିଗରମାନକୁ କେତନି କେତେ ଅସୁବିଧା ହେଉଥିବାର ଅଭିଯୋଗ ହେଇଛେ। ଆମର୍ ରାଇଜେ ଭିଲ୍ ମାଟି କଲା ବୋର୍ଡ ଗଠନ କରାଗଲେ କୁମ୍ଭାରକର୍ ବିକାଶ ହେଇପାରବା ବୋଲି କୁମ୍ଭାର ସମାଜ କହିଛେ। हमारे यहाँ की कुम्हार समाज के लिए प्रत्येक गांव में, जिस गांव में कुम्हार निवासरत है, उस गांव में मिट्टी से जुड़े आदमी के लिए 5 एकड़ जमीन सरकार की ओर से सुविधा मुहैया कराया गया है। माने प्रत्येक जिला स्तर पर एक ग्लेजिंग यूनिट का मतलब निर्माण होगा। तो उस चीज़ों का यदि निर्माण हम लोग कर रहे हैं तो हमको, हमारा जात के लिए बहुत फायदेमंद है। ଆଜି ରଙ୍ଗ ପିତଳ ବୈଜ୍ଞାନିକ ଯୁଗରେ ଯେନ୍ ସୃଷ୍ଟି ହେଲା, ସେ ବହୁଳ ଭାବରେ ଯେତେବେଲେ ତାର ବିକାଶ ହେଲା, ଆମର ଜାତିର କୌଳିକ ବୃତ୍ତି ଯେନ୍ମାନେ କରୁଥିଲେ, ସେମାନେ ପେଟ ପାଟନା ନଷ୍ଟ ହେଇଛେ, ଆଉ ସେମାନେ ବିଦେଶ ଦାଦନ ଖଟିବା ପାଇଁ ବାହାରକୁ ଯାଉଛନ୍ତି। ମାଟି କଳା ବୋର୍ଡ ଯଦି ଓଡ଼ିଶାରେ ଗଠନ ହେବ, ତାହେଲେ ଆମର କୁମ୍ଭାର ସମାଜର କୌଳିକ ବୃତ୍ତି ବଞ୍ଚିବା ସଙ୍ଗେ ସଙ୍ଗେ ଆମର ସଚ୍ଛଳତା ହେବ ବୋଲି ଆଶା କରୁଛୁଁ। ଧରମଗଡ଼ନୁ ଇଙ୍ଗିତ ପଣ୍ଡାଙ୍କ ରିପୋର୍ଟ, ଓଟିଭି।